କର୍ମା ଏନ୍ତା କି ଦୁନିଆ କର୍ବା ଆମର୍ ଏନ୍ତା। ନମସ୍କାର, ମୁଇଁ ରାମ, ଆପଣଙ୍କର ଚାଷୀ ଭାଇ। ଆର୍ ଆଜି ମୁଇଁ କହେମି ଯମୁନା ଧାନ ଉପରେ। ଯମୁନା ଧାନ ଗୁଟେ ବହୁତ ଭଲ୍ ଧାନ ଏ, ଯେନ୍ଟା କି 50ରୁ 55, 60 ପ୍ୟାକେଟ୍ ତକ୍ ଆମର୍ ଏରିଆରେ ହଉଛେ। ଡାଲୁଆ ଏରିଆରେ ତ ଅଧିକା, ତାକର୍ଟା ଛାଡ଼, ସେଟା କହି ନି ପାରେ। ଆମର୍ ଶୁଖା ଏରିଆରେ ଦେଖମା ବେଲେ ଭଲ୍ ହଉଛେ, କିନ୍ତୁ ତାର୍ ଗୁଟେ ଡିମେରିଟ୍ ଅଛେ। ଡିମେରିଟ୍ ଇଟା ଯେନ୍ଟା କି ଧାନଟା ପଡ଼ିଯାଏସି। ଗଲା ଥର ମୁଇଁ ଯେନ୍ ଅସୁବିଧାର ସମ୍ମୁଖୀନ ହେଇଛେଁ, ସେ ଜିନିଷଟା ଆପଣମାନଙ୍କର ସାଙ୍ଗେ ସେୟାର କରୁଛେଁ। ଯଦି ଆପଣମାନେ ଆଘ ଥରେ ଦୁଇଥର କରିଛନ୍ ଇ ଧାନ ବୋଇଲେ ଜାଣିପାରବେ ତାର୍ ଏକ୍ସପେରିଏନ୍ସଟା କାଣା। ଯଦି ନି କରବାର୍, ପହେଲା ପହେଲା ଯଦି କରୁଛନ୍ ବୋଇଲେ ଇ ଜିନିଷଟା ଆପଣ ନିହାତି ଜାନବାର୍ କଥା। ଜାନମା କାଣା, ଧାନ ଯେତେବେଲେ 3 ନମ୍ବର ଡୋଜ୍ ଦିଆହେବା, ସେତେବେଲେ ପଟାସର ପରିମାଣ ଟିକେ ଅଧିକା ଦେମା। ଯଦି ଆମେ ଯମୁନା ଧାନକେ ସଦାବେଲେ ଦେଖମା, ହାଇଟ୍ ଅଧିକା ନି କରୁ, ଲେଭେଲ୍ ହାଇଟ୍ କର୍ମା। ଲେଭେଲ୍ ହାଇଟ୍ ବୋଇଲେ ଜଙ୍ଘେ ତକ୍ ଚଲମା, ତାମାନେ ଜଙ୍ଘେରୁ ଅଧିକା, ଅଁଟେ ଅଧିକା ଯଦି ହେଇଯିବା ବୋଇଲେ ଧାନ ପଡ଼ବାର୍ ଚାନ୍ସ ରହେସି। କାଁ ହେଲା ଯେ ଖେତ୍ଟା ତାର୍ ବଡ଼ ବଡ଼ ରହେସି ଆର୍ ଧାନର ନଡ଼ାଟା ପୁଲା ରହେସି, ଆର୍ ସେଥିର୍ଲାଗି ଏକା ଧାନ ପଡ଼ସି। ଆମେ କାଁ କର୍ମା, 3 ନମ୍ବର ସାର୍ ଯେତେବେଲେ ଦେମା, ଧଡ଼ ସାର ଯେନ୍ କହେସନ୍, ସେତେବେଲେ କାଁ କର୍ମା, ୟୁରିଆ 5ରୁ 7 କେଜି ଦେମା ଆର୍ ପଟାସ୍କେ ଟିକେ ଅଧିକା କର୍ମା, 15 କେଜି ତକ୍ ପଟାସ୍ ଦେମା, ଯାର୍ ଦ୍ୱାରା କି ଗଛଟାକେ ଆମକୁ ମଜବୁତ କରବାର୍ ପଡ଼ବା। ଗଛ ଯଦି ମଜବୁତ କର୍ମା ବୋଇଲେ ଧାନଟା ନି ପଡ଼େ। ଆର୍ ଗୁଟେ ଜିନିଷ୍, ଧାନ 80% ଯେତେବେଲେ ପାଚିଯିବା, 20% କଞ୍ଚା ଥିବା, ସେ ଟାଇମ୍ରେ ହିଁ ଆମେ ଧାନ କାଟ୍ମା। ଯଦି ଆମେ ଲେଟ୍ କର୍ମା ତ ଫସ୍ମା। ଇ ଜିନିଷ୍ ଆପଣମାନଙ୍କର ଠାନେ ସେୟାର କଲି। ଆରୁ ଆର ଭିଡ଼ିଓ ବହୁତ ଲୋକ୍ ଦେଖିଲେ ଆଉ ବହୁତ ଲୋକ୍ କମେଣ୍ଟ ବି କରିଛନ୍, ଭଲ୍ ଲାଗଲା। ଆପଣଙ୍କର ଆଶୀର୍ବାଦ, ପ୍ୟାର ମୋର୍ ଉପରେ ଥାଉ। ଇ ସାନ ଭାଇ ଆପଣଙ୍କର ପୁଅ ବୋଲି ମାନୁନ୍, ଚାଷୀ ଭାଇ ଆଏ ମୁଇଁ ଆପଣମାନଙ୍କର, ଆର୍ ଇ ସତ୍ ଶ୍ରଦ୍ଧାଟା ସଦାବେଲେ ଥାଉ। ନମସ୍କାର। କର୍ମା ଏନ୍ତା କି ଦୁନିଆ କରୁ ଆମର୍ ଏନ୍ତା। ନମସ୍କାର।